ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ହେ ଦିଜି, ହେ ଦିଜି। ଆଜି କାହାର ବର୍ଥଡେ? ମୋରଟା। ତୋର ବର୍ଥଡେ ଆଜି? ହଁ। ତୋର ବର୍ଥଡେ ପରଦିନ ଗଲା କେଁ ଯେ? କାଲି, ହଁ, ପରଦିନ। ତୋର ବର୍ଥଡେ। ତ ମତେ ୱିଶ୍ କେନ୍ତା ନାଇଁ କରବାର୍ ସେ ହ୍ୟାପି ବର୍ଥଡେ ମାମା ବୋଲିକରି। ହ୍ୟାପି ବର୍ଥଡେ ମା। ତତେ ବି ବହୁତ ସାରା ଲୋକ୍ ନି। ହଁ। ସୁନ୍ଦରୀ ଅଂଶିକା, କ୍ୟୁଟ୍ ଅଂଶିକା, ହ୍ୟାପି ବର୍ଥଡେ। ସମସ୍ତଙ୍କୁ କାଁ କହିଦେ। ମା, ତୋକେ ଡଟ୍ କୁଲକୁଲି ମାଲା ଦେଲେ ମା କା ଦେବୁ? ହଁ। ମା, ତୋକେ ଡଟ୍ ଦେବୁ। ଯେ କହନୁ ସମସ୍ତଙ୍କୁ thank you so much, ମତେ ଏତେ ଭଲ ପାଇବା ଦେଇଥିଲେ ବଲ। Thank you so much. ମତେ ଏତେ ଭଲ ପାଏସନ୍, ହେଥିର୍ ଲାଗି। ମତେ ବି ଭଲ ପାଏସନ୍, ହେଥିର୍ ଲାଗି। ଆରୁ? ଆରୁ ନାଇଁ ଜାନେ। ଆଜି ମୋର୍ ସାଙ୍ଗେ ସାଙ୍ଗେ କିନି, ଆର୍ ଗୁଟେ ଛୁଆର ବର୍ଥଡେ ଅଛେ, ତାଙ୍କର୍ ନାଁ ହଉଛେ ମିଷ୍ଟି, ଯେନ୍କି ଆମର୍ ଅଂଶିକାକେ ବହୁତ ଭଲ ପାଏସନ୍। ଅଂଶିକା, ହ୍ୟାପି ବର୍ଥଡେ କହିଦେନୁ। ମିଷ୍ଟି, happy birthday. ମିଷ୍ଟି, happy birthday. Car happy birthday କନ? ତୋର କି ଗୁଟେ ଛୁଆଟା। ବେଲେ? ତୁଇ ଯେନ୍ତା ଛୋଟ ଛୁଆ ଗୁଟେ, ଆମର୍ ସୁନ୍ଦରୀ ଅଂଶିକା, ହଁ। ହେଟା ବି ତାକର୍ ଘରେ ସୁନ୍ଦରୀ ମିଷ୍ଟି। ବୁଝିଲୁ? ଗୋ, ତାକର୍ ଘର୍ କେନ୍ ଜାଗା? ତାକର୍ ଘର୍ ହେ ପରାତି ଅଛି। ହଁ। ହେ ପରାତି। ହଁ। ଆସନେ କେକ୍ କାଟଲେ ଡାକବେ ପରେ ଆମକେ, ଅଂଶିକାକେ ଧରିକରି ଆସବ ଆମର୍ ଘର୍, କେକ୍ କାଟମୁ ଯେ ବୋଲିଥିଲେ। ଫୋନ୍ କର ହେନ୍ତାଲେ। ହଁ, ତ ଫୋନ୍ ରାତି ସିନା କରବେ ଯେ ରାତି ଯିମୁ ନାଇଁ କେଁ? ଏଖେନ୍ ଥୋଡ଼ି ଯିମୁ କେଁ? ନି ଫୋନ୍ କଲଟା। ଇ ଛାଡ଼ୁ ନାଇଁ ଯାଉଁ, ରାତକେ ଯିମୁ। ତ କିନି ମୁଇଁ ନୂଆଟା ଶାଢ଼ୀ ଗୁଟେ ପିନ୍ଧିଛେଁ, ଆର୍ ମେହେନ୍ଦି ରଚି ହେଇଛେଁ ଦେଖ। ଦେଖ ମୁଇଁ ବି। ଆମର୍ ଅଂଶୀ ବି। ତ ହ୍ୟାପି ବର୍ଥଡେ ମିଷ୍ଟି, ବହୁତ ସାରା ଭଗବାନ ଆଶୀର୍ବାଦ କରୁନ୍ ଆର୍ ବହୁତ ସାରା ଭଲ ପାଇବା ତମର ଲାଗି। ନି? ହଁ। ଅଂଶୀ ଯିବାର ଲାଗି ବାହାରିଛେ ଅଙ୍ଗନବାଡ଼ି ସେଣ୍ଟର ପାଠ ପଢ଼ି। ତାର ପାଠ ନାଇଁ ପଢ଼େ, ଖାଲି ବସ୍ ଡେଗି ଡେଗି ବୁଲୁଥିସି। ହଁ, ପାଠ ପଢ଼। ହଁ, ଖୁବ୍ ଡେଗି ବୁଲୁସି। ଖାନା ଖାଲି ପାଠ ପଢ଼ସି। ସୋ, ଶାଢ଼ୀଟେ ତ ପିନ୍ଧି ପକେଇଛେଁ, ବାକି ଆଜି ମୋର୍ ବର୍ଥଡେ ଅଛେ ବେଲକେ କିନି ହେନ୍ତା କିଛି ବି ତ ନାଇଁ କରେ ବୋଲେ ତ ମତେ ଭଲ୍ ନାଇଁ ଲାଗେ। ଗଲା ବର୍ଷ ତ ଖାଲି କେକ୍ ଟିକେ କାଟିଥିନୁ। ହଁ, ହଁ, ହଁ। ତ ଆମର୍ ଗାଁ ଯାଇଥିନୁ ବୋଲେ ତ ଗଲା ବର୍ଷ ତ କେକ୍ ଗୁଟେ ହେନ୍ତା ହେନ କାଟିଥିଲେ। ମୁଇଁ ମୋର୍ ବର୍ଥଡେରେ କିଛି ବି ହେନ୍ତା ନାଇଁ କରେ, ମତେ ଭଲ୍ ନାଇଁ ଲାଗେ। ଆରୁ କାଣା ହେଲେ ବର୍ଥଡେ ଆମର୍ ଅଛେ କହ? କିଛି ନାଇଁ ନା, ଆର୍ ବର୍ଥଡେ କାଣା ମାନବ? ତ ବସ୍, ହଁ, ଆର୍ ମତେ କିନି ପଚରୁଥିଲେ ଯେ ଦିଦି, ତମେ ପୂଜା ପାଠ କେନ୍ତା କରସ ଯେ ନାଇଁ ଦେଖା ହ ବୋଲିକରି। ତ ମୁଇଁ କେବେ କେବେ ପୂଜା କରସି ବୋଲେ ତ, ସବୁଦିନ ପୂଜା ପାଠ ନାଇଁ କରେ। ଆର୍ ଆଜି ତ ନାଇଁ ହିଁ କରିପାରେ ବୋଲେ ତ, ବୁଝି ପାରୁଥିବ ଲେଡ଼ିସ୍ ପ୍ରୋବ୍ଲେମ୍। ତ ନାଇଁ, ମୁଇଁ କେବେ କେବେ କରସି ପୂଜା, ସବୁଦିନ ତ ନାଇଁ କରେ। ଯେବେ ବି ଭାବସି ସବୁଦିନ ପୂଜା କରମି ଗା, ଭଗବାନକେ ଟିକେ ମାନମି ଗା ବୋଲିକରି, ଆର ଦିନ କିଛି ଏନ୍ତା ହେଇଯାଏସି ଯେନ୍ଟାକି ମନ ପୁରା ଭାଙ୍ଗି ଯାଏସି ମୋର୍, ତ ହେଥିର୍ ଲାଗି ନାଇଁ କରେ। ତ ଚାଲ ଫିର୍ ଆଜି କାଣା ଟିକେ ବନାସି ମୁଇଁ ଦେଖସି, କାଣା ଗୁଟେ ବନାମି ଯେ, ତାରପରେ ମୁଇଁ କଥା ହଉଛେଁ। ପହଲା ତ ଘରର୍ ଲାଗି ପାଏନ୍ ଟିକେ ନେମି, ଆରୁ ଚୁଆଁ ନଦୀର୍ ପାଏନ୍ ଆସୁଛେ ବେଲିକେ ନି ଯାଏସି, ଚୁଆଁନୁ ଆର୍ ଫିର୍ କେତେ ଘିଚ୍ମି ବେନି, ନଦୀର୍ ପାଏନ୍ ଟିକେ ନେଇଯିମି। ଆରୁ ଆଏଜ୍ କିନି ଯେହେତୁ ଜନମଦିନ୍ ଥିଲା, ତ କାଣା ଟିକେ ବନାମି କି କେନ୍ତା କରମି ବୋଲିକରି ଭାବୁଥିଲି। ଆୟୁକେ କିନି ଦୁକାନ୍ ପଠେଇଥିଲି ଇଟା, ବେସନ୍ ଟିକେ ଆର୍ ଆଲୁ ଟିକେ ଆନବୁ, ଆଲୁ ପକୋଡ଼ା ବନାମା ବୋଲିକରି। ତ ସେ ବି ଆନିକରି ଆସ୍ଲା, ଆରୁ ଇଟା ସ୍କୁଲରୁ, ଟ୍ୟୁସନ୍ରୁ ଆସ୍ଛେ। ଏବେ କିନି ସ୍କୁଲରେ ଫ୍ରିରେ ଟ୍ୟୁସନ୍ ପଢ଼ଉଛନ୍, ତ ସେନୁ ଏଟା ପଢ଼ିକରି ଆସୁଛେ, ଗୁଟେ ଟାଇମ୍ ଏକା ପଢ଼ଉଛନ୍ ବଲ ତ। ଫ୍ରିରେ ଟ୍ୟୁସନ୍ ପଢ଼ଉଛନ୍, କେନ୍ତା ଜାନ୍ବା ଯେ କିଏ ଜାନି। ଜାନ୍ବାର୍ ଥିଲେ ତ ସରକାରୀ ସ୍କୁଲରେ ବି ଜାନସନ୍, ଆର୍ ନାଇଁ ଜାନ୍ବାର୍ ଥିଲେ ତ ଗଭର୍ନମେଣ୍ଟ ଏଇ ପ୍ରାଇଭେଟ୍ ସ୍କୁଲରେ ବି ଦେଲେ ବି ନାଇଁ ଜାନନ୍, ହେ କି ନି? ତ ଇନ ତାପରେ ଖୁରି ଗିନା ଯେନ୍ଟା ଥିଲା କିନି, ଗିନା ମାନେ ଆକ୍ଚୁଆଲି ତାସନି ମାନେ ଯେନ୍ଟା କି ଘରେ ରଖବାଟା, ସେଟା ମାନକେ ଟିକେ ଖାପିଦେନି। ଏଟା ପାଏନ୍ ଟିକେ ଶୁଖିଯିବା ବେଲେ ଫେର୍ ରଖିଦେମି ବୋଲିକରି ବଲ। ତ ଫେର୍ ଗୁଟେ ଗିନା କାହିଁ ଗଲା ରେ ବୋଲିକରି ଫେର୍ ମୁଇଁ କନଫ୍ୟୁଜ୍, ମାନେ ନାଇଁ ମିଲୁଥିଲା ମତେ ଫେର୍ ଗୁଟେ ଗିନା। ତାପରେ ଇନ ଏବେକା ଚାଲନ୍ ଫେର୍ ବନାମା। ଦୁକାନୁ ସେ ଆସିଥିଲା ନା ଆରୁ ଆନି ଦେଇଥିଲା ନା ବଲ ତ ବେସନ ଆର୍ ଆଲୁ। ତ ମୁଇଁ କିନି ବସ୍ ଖାଲି ଟିକେ କମ୍ ବନାମି ବଲ ତ, ଆଜ୍ ହେନ୍ତା ବସ୍ ମତେ ଟିକେ ମନ୍ ଲାଗଲା। ଆର୍ ନାଇଁ ହେଲେ ବି କିନି ମତେ ବର୍ଥଡେ ଦିନ କିନି ବହୁତ ମନ୍ ଖରାପ୍ ଲାଗୁଥିସି, ବସ୍ ଟିକେ କାନ୍ଦି ବେଲେ ଭଲ୍ ଲାଗତା, କାନ୍ଦି ବେଲେ ଭଲ୍ ଲାଗତା, ଏନ୍ତା ଲାଗୁଥିସି। ଫିର୍ ବି କିନି ମୁଇଁ ଖୁସ୍ ରହେସି, ଭିଡ଼ିଓ ଟିକେ ବନାସି ବୋଲିକି, ନାହେଲେ ତ ଖଟେ ନ ଶୁଇଥିତି କଲେ କଲେ। କାଏଁ ଯେ ଏନ୍ତା ଲାଗ୍ସି ଯେ କିନି, କାନ୍ଦବାକେ ଇଚ୍ଛା ଲାଗ୍ସି। ଲେକିନ୍ ଯେତେବେଲେ ଛୋଟ୍ ଛୋଟ୍ ଥିଲେ ନି କେଁ, ଆମର୍ ଘରେ ହେନ୍ତା ବର୍ଥଡେ କେକ୍ କଟାକୁଟି କି ଏନ୍ତା ନାଇଁ ହଉଥାଇ ବଲ ତ, ବସ୍ ଖାଲି ଆମେ ଚିକେନ୍ ଟିକେ ଆନ୍ମୁ, ରନ୍ଧାରୁନ୍ଧି କରି କରି ଖାଏମୁ, ବସ୍ ବର୍ଥଡେ ଦିନ ହେତ୍କି ହଉଥିଲା। ସେଟା ବି କେତେ ଖୁସ୍ ଲାଗୁଥିଲା, ସକାଲୁ ଉଠିଲେ ଆଜି ମୋର୍ ବର୍ଥଡେ, ମୁଇଁ ଆଜି ଦିନ ଜନମ୍ ହେଇଥିନି, ପୁରା ଏନ୍ତା ଗୁଟେ ଖୁସ୍ ଲାଗେ। ଲେକିନ୍ ଏବେ ସେ ଖୁସିଟା ନାଇଁ ଲାଗେ। ଏବେ ତ ମତେ କାନ୍ଦି ଲାଗ୍ସି ଯେ କାଁ କାଜି ଦିନ ଜନମ୍ ହେଇଥିନି ବୋଲିକରି। ତ ବସ୍ ସେଟା ଥିଲା କଥା। ଆରୁ ସେତେବେଲେ ବାପାର୍ ପଇସା କିନି, ଇଟା ନିଜର୍ ପଇସା ବେଲ୍କେ ଟିକେ ଲୋଭ୍ ଲାଗ୍ସି। ଆମର୍ ଇମାନେ କହୁଥିଲେ ଯେ କେକ୍ ଗୁଟେ ମଗେଇ ପକା ତ କିନି ବୋଲିକରି, ତ 300 ଟଙ୍କା ମତେ ଦେଇଦିଅ, ମୋର୍ କାମରେ ଆସ୍ବା ବୁଆ। ଏଛେନ୍ ମୁଇଁ ଆର୍ ହେ କେକ୍ ଟିକେ ଲାଗି ଆରୁ ମୁଇଁ ନାଇଁ 300 ଟଙ୍କା ଖର୍ଚ୍ଚା ନାଇଁ କରିପାରେ। ବେନି ମୁଇଁ ନିଜେ ବନେଇ ବି ଜାନ୍ସି ବୋଲେ ତ ବିସ୍କୁଟ୍ କେକ୍, ଲେକିନ୍ ହେତେ ହଇରାଣ୍ କିଏ ହେବା କହ? ହେଥିର୍ ଲାଗି ଥେଇଦିଅ। ଆର୍ ଫେର୍ ଯେନ୍ ମନ୍ ନାଇଁ ଲାଗୁଥାଏ କିନି ଭଲ୍, ସେଦିନ କିନି କିଛି ବି ଭଲ୍ ନାଇଁ ଲାଗେ। ତ ମୁଇଁ ବସ୍ ଖାଲି କିନି ଛଅ ପିସ୍ ବନାମି, ଆୟୁ ଦୁଇ ପିସ୍, ଅଂଶିକା ଦୁଇ ପିସ୍ ଆର୍ ମୁଇଁ ଦୁଇ ପିସ୍, କାରଣ ଦେବ୍ ତ ବଜାର୍ ଯାଇଛନ୍ ତ ହେଥିର୍ ଲାଗି। ଆରୁ କେବେ କେବେ ବଜାର୍ ଯାଏସନ୍ ବଲ ତ, ସବୁଦିନ୍ ବଜାର୍ ନାଇଁ ଯାନ୍, ଜଙ୍ଗଲ୍ ଯାଏସନ୍ କଡି ଭଙ୍ଗେଇ। ଆରୁ କଡି ତ ଆପଣମାନେ ଦେଖୁଥିବେ ଏଖା କଡି ବନାସୁଁ ଯେ ସେଟା ମାନେ। ତ ବସ୍ ଆରୁ ଆଲୁ ପକୋଡ଼ାରେ କିନି ମିର୍ଚା ପାଉଡର୍ ଟିକେ, ନୁନ୍ ଟିକେ, ଆରୁ ଇଟା ଦେଇଥିନି ବଲ ତ କଟା ମିର୍ଚା ଦେଇଥିନି, ଆର୍ କିଛି ବି ହେନ୍ତା ନାଇଁ ଦେଇଥାଇ। ଆରୁ ଜିରା ଧନିଆ, ସେ ଲେସୁନ୍ ଅଦା ପେଷ୍ଟ ବି ନାଇଁ ଦେଇଥାଇ। ମତେ ହେନ୍ତା ଦେଲେ ଭଲ୍ ଲାଗ୍ସି, ଲେକିନ୍ ଧନିଆ ପତର୍ ତ ନାଇଁ ଥାଇ ନା, ଆର୍ କାଣା କି ଦେବ? ତାପରେ ଆଲୁ ପୁରା ଗୁଟେ ବଡ଼ଟା ଆନିଥିଲା, ଗୁଟେ ବଡ଼୍ ଆଲୁକେ କିନି ଅଧା କେଜି ଏଖା ଜିନିଷ୍, ଆର୍ ଛୋଟ୍ ଛୋଟ୍ଟା ଦୁଇଟା ପଡ଼ିଥିଲା। ଆଲୁ କେଜି ବି ତ 40 ଟଙ୍କା। ଆମର୍ ଘରେ ଥିଲେ ଭେଲ୍ ମନ୍ ଇଚ୍ଛା ବନାତୁ, ହେ କିନି? ତାପରେ ଛଅଟା ଏଖା, ଛଅ ପିସ୍ ଏଖା ବନେଇଥିଲି ବୋଲେ ତ ଟିକେ ମୁଟା ମୁଟା କରି କାଟିକିନା ଛଅ ପିସ୍ ବନେଇଥିଲି। ତ ଏଇନା ଦେଖନ୍, ତେଲ୍ ଗରମ୍ ହେଲା, ତାରପରେ ଦେଇଦେନି। ବାହାରେ କିନି ଖରା ଯଦି କରୁଥିବା ନି କେଁ, ଖରା କରୁଥିବା ବେଲେ ଲାଇଟିଂ ପୁରା ନାଇଁ କେଁ କେତେ ଇଟା ଆସୁଛି ଯେ କହନି ନା। ବେଲେ ବହୁତ ଖରା ଆସୁଛି ବେଲକି କିନି ଧୁସଲା ଧୁସଲା ଦିଶୁଛେ ଖରା ଲାଗି। ତେଲ୍ କେତେବେଲୁ ବସେଇ ଦେଇଥିନି ଯେ ଝପେଇ ଦଉଥା ଗୁଟେ ଲାଲ୍ ହେଇଗଲା ଜିନିଷ। ତାପରେ ଏଟା ସିଝବାର୍ ଲାଗି ବି ତ ରଖବାର୍ କଥା। ତ ଗ୍ୟାସ୍କେ ପୁରା ସ୍ଲୋ କରନି ଆର୍ ସିଝବାର୍ ଲାଗି ରଖନି। ତ ଏନ୍ତା ମୋର୍ ଅଟା ନିକେ ଖରା ପଡୁଛି ବେଲକେ କିନି ପୁରା ଅନ୍ଧାର, ମାନେ ସେ ବହୁତ୍ ଇଟା ଦିଶୁଛେ। ତ ହେଥିର୍ ଲାଗି ବ୍ୟାକ୍ କ୍ୟାମେରାରୁ ମତେ ବନାବାକେ ପଡୁଛେ ଟିକେ ଟିକେ କରି। ବାଦଲ୍ କରୁଥିଲେ ତ ଠିକ୍ ନା ବଲ ତ, ବାକି ଖରା କରୁଥିବା ବେଲେ ଦେଖ ଛଅ ପିସ୍ ଏଖା ବନାମି, ବେଶୀ ନି ବନାଏ। ବେଶୀ ବନାଲେ ହେଲେ କାଏଁ କରବ କହ? ଖାଇବାର୍ ଲୋକ୍ ତ ନାଇଁ ନା, ଆରୁ ହେନ୍ତା ବି ଦୁଇଟା ଖାଇବେ, ମୁଇଁ ଖାଏମି, ଆର୍ କିଏ ଖାଏବା କହ? ତ ହେଥିର୍ ଲାଗି ଫିର୍ ବନେଇ କରି କାଏଁ ଯେ ଫିକ୍ମା, ତେଲ୍ ଖର୍ଚ୍ଚା, ବେସନ୍ ଖର୍ଚ୍ଚା, ଫିର୍ ଆଲୁ ବି ଖର୍ଚ୍ଚା। ତ ହେଥିର୍ ଲାଗି ବହୁତ୍ ଖାଏମି ବେଲେ ଫିର୍ ମୁଇଁ ମୁଟେଇ ଯିମି ବୋଲି କରିକିନି, ନାଇଁ ଇଏ କରବାର୍। ତ ଏଇନା ତାରପରେ ଫିର୍ ଖାଏମି। ତ ଚାହା ପୁରା ବନେଇଥିନି ଗରମ୍ ଗରମ୍। ସକାଲୁ ଆୟୁ ଚାହା ବନାଲା, ଆରୁ ତାପରେ ଆୟୁ ଅଂଶିକା ଦୁଇ ଲୋକ୍ ପିଇ ସାରିଥିଲେ ନା। ତ ମୁଇଁ ଖାଲି ମୋର୍ ଗୁଟେ ଲୋକର୍ ଲାଗି ବନାନି। ଇଟା 9:30 ବାଜିଥିଲା ନା, ମୋର୍ କାମ୍ ସାରୁ ସାରୁ ମୁଇଁ ସବୁଦିନ୍ 9:30 ବଜେ ଏଖା ଚାହା ପିଇସି। ତ ଚାହା ପିଇ ସାରଲା ପରେ କିନି ମୁଇଁ ଭାତ୍ ବସେଇ କରି ରିଲ୍ସ କେତେଟା ବନାଲି। ମୁହଁ ମାରିକା ଝଟକା ଲଗେଇ ଦେଇଛି ଚଟକା, ଏଥିରେ ମୁହଁ ମାରିକା ଝଟକା ହାଏ ଲଗେଇ ଦେଇଛି ଚଟକା, ଘାଏ ହେଲେ ତୋର ଅଟା ମଲକା, ହାଏ ଘାଏ ହେଲେ ତୋର ଅଟା ମଲକା। ରିଲ୍ସ ଭିଡ଼ିଓ ବନଉଥିଲି ମୁଇଁ। કોઈ ନାଇଁ, ମଙ୍ଗେଇଛେ ମାନେ ଦୁଇ ଚାରି ଥର ପିନ୍ଧି କରି ଅସୁଲ କରିକି ପକେଇ ଦେଇଥିଲି। ଲାଷ୍ଟ ଟାଇମ୍ କେବେ ପିନ୍ଧମି ଯେ କି ଜାନି। ତ ନୂଆ ନୂଆ ଦୁଇ ଚାରି ଦିନ ପିନ୍ଧିକରି ବାକି ଭଲ୍ ଲାଗଲା ମତେ, ତ ରଖି ପକାଲି। କହୁଥିଲେ ରିଟର୍ନ କରିଦେବ ବୋଲିକରି। ଆଜ୍ ଫିର୍ ଗୁଟେ ମୋର୍ ପାର୍ସଲ୍ ଆସିବାର ଅଛି, ଆପଣମାନଙ୍କୁ ଦେଖାମି। ଖୁବ୍ ଶସ୍ତା, ଆପଣମାନେ ଦେଖିଲେ ବିଶ୍ୱାସ ନାଇଁ କରବେ। ମୁଇଁ ହେତେ କଞ୍ଜୁସ୍ ଆର୍ ଖୋଜି ଖୋଜି କରି କଞ୍ଜୁସି ବାଲା ଜିନିଷ୍ ମୁଇଁ ବାହାର କରି ଆନସି। ତ ମୋର୍ ଟ୍ରାଇପୋଡ଼ର, ଏଇ ଟ୍ରାଇପୋଡ଼ର ଲିଙ୍କ୍ ମାଗୁଥିଲେ ମତେ, ତ ଯେନ୍ ଟ୍ରାଇପୋଡ଼ ଇଟା ମତେ ପଡ଼ିଥିଲା 1500 ଟଙ୍କା। ମୁଇଁ ଦେଇ ଦେଇଥିମି ଡିସ୍କ୍ରିପସନ୍ରେ ବୋଲ ତ ଟ୍ରାଇପୋଡ଼ର ଲିଙ୍କ୍, ସେ ଫଟୋ ଗୋଟେ ନେଇ ନା ଟ୍ରାଇପୋଡ଼ ସାଙ୍ଗେ ଥମ୍ବନେଲ୍ ଦେଇ ଦେଇଥିମି। ଯାହାକେ ଦରକାର ଅଛେ ସେ ଲୋକଟା ଦେଖି ତ ପାରବେ ନା, ସବୁ ଭିଡ଼ିଓ ସବୁ ଲୋକ୍ ଥୋଡ଼ି ଦେଖସନ୍ ନା। ତ ବହୁତ ଭଲ୍ କ୍ୱାଲିଟି ବାଲାଟା ଆରୁ 1500 ପଡ଼ିଥିଲା, ବହୁତ ଷ୍ଟ୍ରଙ୍ଗ ବି ଅଛି। କ୍ୟାମେରା ତ ଆରାମସେ ଠିକ୍ ହେଇଯିବା, DSLR ବି ଆରାମସେ ରହିଯିବା, କାରଣ ବହୁତ ଷ୍ଟ୍ରଙ୍ଗ ଅଛି ବୋଲିକେ। ମୋର୍ ଆସଲା ପାର୍ସଲ୍ ମୁଇଁ ଆନି ଦେସି। ଚାଲନ୍ ଫିର୍ ଓପେନ୍ କର୍ମା ଆରୁ ଦେଖମା ଫିର୍ କେନ୍ତା ଆଇଛେ। ମୁଇଁ ମଙ୍ଗେଇଥିଲି ଲିପଷ୍ଟିକ୍। ସୋ, ଗ୍ୟାଲେକ୍ସି 5। କାଣା ଏଇଟା? Coupon code. କେବେ ଫୋନ୍ର ଏଇଟା, ଫୋନ୍ରେ ଅଫର୍ ଥିବା ହେବା, ହେଁ? ପତା ନାଇଁ, ମତେ ତ ନାଇଁ ଜଣା ବୋଲ ତ ଏଇଟାର କାଣା ୟୁଜ୍ କରବାର୍ ଅଛି। ବସ୍ ଖାଲି ଏତେ ଏତେ ଶସ୍ତା ଏନ୍ତା ଏନ୍ତା ହେଇଛେ, ଏସବୁ ଥାଇପାରେନି। ତ ଏଇଟା ମଙ୍ଗେଇଥିଲି ମୁଇଁ। ଏଇଟା ଥିଲା ଛଅଟା କଲର୍, ଛଅଟା କଲର୍କେ 100 ଟଙ୍କା ପଡ଼ିଥିଲା। ତ ମୁଇଁ ଦେଖ୍ସି, ଏଟା ରେଟ୍ ବାକି ଅଛି କି ନି, 499 ଜଣା ପଡୁଛି କି ନି ଯେ 499 ଏଟାର ଅଛି। ଆରୁ ବ୍ଲସିସ୍, ଯେ ସିସ୍ ବି ହଉ, ବ୍ଲସ୍ ହିସ୍, ପତା ନାଇଁ। ବାକି ଇଟାର ଛଅଟା କଲର୍, ଡିଫରେଣ୍ଟ ଡିଫରେଣ୍ଟ କଲର୍ରେ ଆଇଛେ। ତ ମୁଇଁ ଦେଖଉଛେ ଆପଣମାନଙ୍କୁ, ସବୁ ଲଗେଇ ଲଗେଇ ତ ନାଇଁ ଦେଖେଇ ପାରେ, ବାକି ହାତେ ଲଗେଇ କରି ଦେଖାମି। ବହୁତ ଭଲ୍ ରିଭ୍ୟୁ ଥିଲା, 5 ଷ୍ଟାର୍ ବାଲା ରିଭ୍ୟୁ ଥିଲା। ତ ମୁଇଁ ଦେଖିକରି କଣ୍ଟ୍ରୋଲ ନାଇଁ ହେଲା, ମଗେଇ ପକେଇଛେ ଗୁଟେ। ମୋର୍ ବର୍ଥଡେ ଗିଫ୍ଟ ଫ୍ଲିପକାର୍ଟ ବାଟୁ ମିଲିଗଲା କେଁ ବୋଲଛେ। ତ ଇଟା ଦୁକାନ ବି 20 ଟଙ୍କା ଲେଖା ପଡ଼ସି କେଁ ବାଗି ଲାଗ୍ସି ମତେ। ପୁରା ଛଅଟା କଲର୍ ଆସିଛେ। ତ ପହଲା ଦେଖମା, ଇଟା ହଉଛେ ନ୍ୟୁଡ୍ କଲର୍ କହେସନ୍ ବାଗି ଲାଗ୍ସି। ସବୁ ଲଗାସି ମୁଇଁ ଗୁଟେ ଗୁଟେ କରି, ଆର୍ ଆପଣମାନଙ୍କୁ ଦେଖୁଛେଁ। ବାକି ଇଟା ଲଙ୍ଗ୍ ଲାଷ୍ଟିଂ ହେବା କି ନାଇଁ ଯେ କିନି, ମୁଇଁ ପରେ ଆପଣମାନଙ୍କୁ ଭିଡ଼ିଓରେ କହେମି। ବାକି ସ୍ମୁଥଲି ତ ଯାଉଛେ। ବାସ୍ନା ବି ଚକୋଲେଟ୍ ଚକୋଲେଟ୍ ବାଗି ବାସୁଛି। ହଁ, ଡାର୍କ କଲର୍ ଗୁଟେ ଅଛି ରେ। ଟେଷ୍ଟି ଦିଶୁଛେ ପୁରା ଚକୋଲେଟ୍ ବାଗି। କେତେ ଡାର୍କ, ମୁଇଁ ତ ଲଗେଇ ନି ପାରେ ମୋର୍ ଲାଇଫରେ କେବେ ଇଟାକେ। ପିଙ୍କ। ସବୁ କଲର୍ ନେଚୁରାଲ୍ ଯେନ୍ଟା ଦିଶୁଛେ କିନି ସେଟା ହିଁ ଦେଖଉଛେଁ। ତ କିଛି ଇ ପ୍ରକାର ଆଇଛେ ସବୁ ଗୁଟେ ଗୁଟେ। ତ ଶୁଖଲା ପରେ ମୁଇଁ ରିଭ୍ୟୁ ଦଉଛେଁ। ଇଟା କିନି ଦୁକାନେ ବି 20 ଟଙ୍କା ଲେଖା ପଡ଼ସି, ମତେ ହେନ୍ତା ଲାଗ୍ସି। ବାକି ଗୁଟେ ଫ୍ରି ଅଛି ଆରୁ ନି, ଛଅଟାକେ 100 ବେଲେ, ଗୁଟେ 20 ବେଲେ ନି। ଠିକ୍ ଅଛି, ଅଲଗା ଅଲଗା କଲର୍ ସବୁ ଦିନ୍କେ ଗୁଟେ ଗୁଟେ ଟ୍ରାଏ କରମି, ଆପଣମାନେ ଗୁଟେ ଦେଖିବେ। ଜଷ୍ଟ ପାଏନ୍ରେ ବୁଥୁଥିଲି ମୁଇଁ ଆର୍ ଫେର୍ ସୋର୍ କଲି, ଫେର୍ ଟିକେ ଦେଖିଦେସି। ତ ଇଟାକେ ବି ରେତସି ଟିକେ, ଯାଉଛେ ନାଇଁ ଯିବାର୍ ଯେ ଜଣା ପଡ଼ବା। ପୁରା ରଗଡ଼ି ରଗଡ଼ି ସଫା କନି, ଟିକେ ଟିକେ ବି ନାଇଁ ଯିବାର୍ ଜିନିଷ, ପୁରା ଲଟକି ଯାଇଛେ। ଆପଣମାନଙ୍କୁ ମୁଇଁ ଇଟା ଥୋଡ଼ି ଆଡଭର୍ଟାଇଜ୍ ଲାଗି, ମୋର୍ ନିଜର୍ ଲାଗି ମୁଇଁ ମଙ୍ଗେଇଥିଲି, ତ ଭଲ୍ ଆସିଛେ ବୋଲିକି ମୁଇଁ ଭାବୁଛେ, ସେୟାର କରିଦଉଛେ। ମତଲବ ଇଟାର ବି ମୁଇଁ ଲିଙ୍କ୍ କିନି ଡିସ୍କ୍ରିପ୍ସନ୍ରେ ଦେଇଦେମି, ଯାହା ଯାକି ମଗାବାର ଅଛି ମଗେଇ ପକାବେ। ମାନେ ନାଇଁ ଯିବାର୍ ସିରିୟସଲି। ଆ ଦେଖ। ମାନେ ପୁରା ମଇଲା ସେ ହିଟି ଯାଉଛେ। ନାଇଁ ଯିବାର୍। ଏନ୍ତା ପୁଛଲେ ନାଇଁ ଯିବାର୍ ବୋଲେ ତ, ଏନ୍ତା ଘଷଲେ ତ ଯିବା ଏଖା। ଫିର୍ ବି ଲଟକିଛେ ତାଲି। ଦେଖ, ଭଲ୍ ଆସିଛେ। ଇ ଯେନ୍ 100 ଟଙ୍କିଆ ଲିପଷ୍ଟିକ୍ ଯେନ୍ତା ନାଇଁ କେଁ, ଇ ଲିପଷ୍ଟିକ୍ ବି ପୁରା ସେମ୍ ଟୁ ସେମ୍। କାରଣ ପାଏନ୍ରେ ଯଦି ବୁତରେଇ କରି ପୁଛବେ ବୋଲେ ତ ଯେନ୍ ଲିପଷ୍ଟିକ୍ ହେଲେ ବି ଯିବା ବୋଲେ ତ। ତ ମୁଇଁ ପୁରା ରେତି ଦେଲି ବୋଲେ ତ ଫିର୍ ବି ଜଷ୍ଟ ଟିକେ ଟିକେ ରହିଯାଇଛେ। କାରଣ ମତେ ସଫା କରବାର ଥିଲା, ହାତରେ ଲିପଷ୍ଟିକ୍ ଥୋଡ଼ି ଲଗେଇଥିଲି। ଭଲ୍ କ୍ୱାଲିଟିରେ ଆସିଛେ, ବହୁତ ଭଲ୍ ଲାଗଲା ମତେ। ବାକି କେନ୍ତା ହଉଛେ ଦେଖୁଁ। ଆପଣମାନଙ୍କୁ ଯଦି ଭଲ୍ ଲାଗିଛେ ବୋଲେ ମଗେଇ ପକାବେ, ମୁଇଁ ଲିଙ୍କ୍ ଦେଇଦେମି। ତାରପରେ କିନି ଇନ କାଟିଥିଲି ମୁଇଁ, ରିଲ୍ସ ବନାବୁନି ସରଲା। ତାପରେ ମୋର୍ ଲିପଷ୍ଟିକ୍ ତ ବହୁତ ଭଲ୍ ଆସିଛେ ବୋଲ ତ ହେଥିଲାଗି କହିଲି। ଆରୁ ଟ୍ରାଇପଡ଼ର ଲିଙ୍କ୍ ବି ଦେଇଦେମି, ଲିପଷ୍ଟିକ୍‌ର ଲିଙ୍କ୍ ବି ଦେଇଦେମି, ଯାହାକେ ଘିନବାର ଅଛି। ଆର୍ ଏବେ ତ ଆର୍ ଫେର୍ ଶସ୍ତା ହେଇଯାଇଥିବା, ଏବେ ସେ ଅଫର୍ ଚାଲିଛେ କିନି ମିଶୋ, ଫ୍ଲିପକାର୍ଟ, ଆମାଜନ୍ ମନ୍ଥି। ତ ଯେନ୍ ନେକଲେସ୍‌ଟା ମୁଇଁ ଘିନିଥିନି 160 ଟଙ୍କା ଦେଇ କରିକିନି, ହେଟା କାଲି ଦେଖିନି ଯେ 109 ଟଙ୍କା ଥିଲା, ମାନେ 60 ଟଙ୍କା ଥିଲା ବୋଲ ତ 3 ଟଙ୍କା ଏକ୍ସଟ୍ରା ଚାର୍ଜ ନେଇଥିଲା। ତ ଇନ କରଲା ଭାଜ୍‌ମି ମୁଇଁ। କରଲାର ଯେନ୍ ପୁରା ସେ ଗାଜରି ଗାଜରି ନାଇଁ ଥିସି କେଁ, ହେଟା ମାନକେ ଚାଁଛି ଦଉଥିନି। କରଲା ଆଲୁ କରି ଭାଜ୍‌ମି ଆରୁ ପଖାଲ୍ କର୍ମି ବୋଲ ତ ପଖାଲ୍ ଟିକେ କର୍ମି। ଆରୁ କାଣା ହେଲେ କେତେ ଡେଲି ଡେଲି କେନ୍ ଆଡୁ ଖୁଜ୍‌ବ ଫେର୍ ଶାଗ୍ ତୁନ୍। ତ ଇଟା କରଲା ଆନିଥିଲେ ଖେତୁ, ଆରୁ କରଲା, ଜନି, କାଁଖେର୍ ଏନ୍ତା ଆନିଥିଲେ ସକାଲ ସକାଲ ବଜାର୍ ଯିବାର ଆଗରୁ ଖେତ୍‌କେ ଗଲେ। ଆରୁ ଯେନ କି ଖେତରେ ଜଗେଇଛନ୍ ବେଲକେ ତ ହେ କାଁଖେର୍‌କେ ରଖିଦେଲେ ଆର୍ କରଲାକେ ରଖିଦେଲେ, ଜନିକେ ନେଲେ ବିକିର୍। କାରଣ ଆମର୍ ଘରେ କେନ୍ ନାଇଁ ଖାଉଁ, ସେମାନେ ଗୁଟେ ଲୋକ୍ ଏକା ଖାଏସନ୍, ତ ସେମାନେ ତାକର୍ ମନ୍ ନାଇଁ ଥିଲା ହେବା, ହେଥିଲାଗି ବିକି ନେଲେ। ତ ମୁଇଁ ଚକି ଚକି କରି କାଟି କରି ଭାଜ୍‌ମି, ଛୋଟ୍ ଛୋଟ୍ କରି ନାଇଁ କାଟେ ନା, କାରଣ ଆଲୁ ବି କାଟିଛେଁ କିନି, ଆଲୁ ବି ସେ ଫାଲେ ଯେନ୍ ଥିଲାଟାକେ ବି କାଟିଛେଁ। ତ ଇନ ଆଲୁ କରଲାକେ କିନି ତେଲ୍ ଗରମ୍ ହେଲା ପରେ ଦୁଇଟାକେ ଦେଇ କରି କିନି ଭାଜ୍‌ମି। ତ ଅଣ୍ଡା ରାନ୍ଧମି କେଁ ବୋଲିଥିନି, ଲେକିନ୍ ଫିର୍ ଭାବ୍‌ଲି ନାଇଁ, ଥେଇ ଦିଅ, ଅଣ୍ଡା ନାଇଁ ରାନ୍ଧେ ନା ଇନି। କରଲା ଭାଜୁଛେଁ ଆର୍ କାଣା ଅଣ୍ଡା ରାନ୍ଧତ କହ। ତାରପରେ ଇନ ମସଲା ମୁସଲି ଦେଇକରି ଭାଜିଦେଲି ଭଲସେ କରି। ତ ଲିପଷ୍ଟିକ୍ ଟ୍ରାଏ କର୍ମା, ମତେ ଶାନ୍ତି ନାଇଁ ଲାଗବାର୍ କେତେବେଲେ ଟ୍ରାଏ କରଥିମା କି। ମତେ କିନି ଶାନ୍ତି ନାଇଁ ଲାଗବାର୍ ଲିପଷ୍ଟିକ୍‌କେ ୟୁଜ୍ ନା କରବାର୍, ମାନେ ଟ୍ରାଏ ନାଇଁ କରବାର୍, ସେଥିର୍ଲାଗି। ତ ମୁଇଁ କାଣା କରମି, ବେକା ରିମୁଭ୍ କରମି, ତାରପରେ କିନି ଲଗାମି। ତ ତେଲ୍‌ରେ ରିମୁଭ୍ କରମି, ବାଦାମ ଅଏଲ୍ ବାଲା ତ। ଓଃ, କେତେ ସହଜରେ ରିମୁଭ୍ ହେଇଗଲା। ତ ମତେ ସବୁ ଟ୍ରାଏ କରବାର୍ ଅଛି। ଚାଲନ୍ ବି ସବୁ ଗୁଟେ ଗୁଟେ କରି ଟ୍ରାଏ କର୍ମା, ଆରୁ ଭଏସ୍ ଓଭର୍ ରେ କଥା ହେଇଯାଏସି, ବହୁତ ଲମ୍ବା ଭିଡିଓ ହେଇଯାଇଛେ ଆଜ୍ ହେନ୍ତା ବି। ତ ଇଟା ଗିଫ୍ଟ ନା ଭଲ, 100 ଟଙ୍କା ନେଇଥିଲା ସବୁକେ। ତ ପହେଲା ସ୍ମେଲ୍ କନି ଯେ ପୁରା ସେ ଡାର୍କ ଚକୋଲେଟ୍ ବାଗିନି ପୁରା ମସ୍ତ ପୁରା ବାସ୍ନା ଦଉଥିଲା। ତ କେନ୍ କଲର୍ ଭଲ୍ ଦିଶଛେ ଜରୁର୍ କହେବେ ବଲ ତ, 1, 2, 3, 4 କରିକିନା। ତ ମୁଇଁ ତାପରେ ଭିଡିଓ ଦେଖ୍ମି ଆରୁ ସେ କଲର୍ ରଖ୍ମି, ଆରୁ ସବୁ କଲର୍ ହେନ୍ତା ବି ତ ମତେ ରଖବାର୍ ପଡ଼ବା। ବାକି ଇଟା ଭଲ୍ ଲାଗୁଛେ, ମତେ ତ ଭଲ୍ ଲାଗଲା ବଲ ତ। ଆରୁ ଭିଡିଓରେ କିନି କେତେ କେତେବେଲେ ଅଲଗ୍ ଅଲଗ୍ ଲିପଷ୍ଟିକ୍ ବି ଟ୍ରାଏ କରବାର୍ କଥା ବେଲେ ରିଲ୍ସ ବନାସି କିନି ମୁଇଁ ହେଥିର୍ ଲାଗି। ତ ହେଟା ଲାଇଟ୍ ପିଙ୍କ ଥିଲା, ତାପରେ ଇଟା ଟିକେ ଡାର୍କ ପିଙ୍କ ହେ, ତାରପରେ ଆର୍ ଟିକେ ଡାର୍କ କଲର୍ ଅଛେ, ତାପରେ ଆର୍ ଟିକେ ଡାର୍କ, ତାରପରେ ଆର୍ ଟିକେ ଡାର୍କ, ଆର୍ ଗୁଟେ ଖାଲି ଲାଷ୍ଟରେ ଲଗାମି ମୁଇଁ, ଯେନ୍ଟା କି ମାନେ ପୁରା ମାନେ ଓଟ୍ ବାଇ କଲର୍ ହେ, ଜାନିଛ, ପୁରା ନେଚୁରାଲ୍ କଲର୍ ହେ। ଓଟ୍ ତ ପିଙ୍କ ବି ମୋଟା ଅଛେ ଟିକେ ଟିକେ, ଲେକିନ୍ ସେଟା ପୁରା ମୋର୍ ସ୍କିନ୍ ବାଗି କଲର୍ ହେ। ତ ସେଟା ମ୍ୟୁଟ୍ କଲର୍ କି ନ୍ୟୁଡ୍ କଲର୍ କହେସନ୍ ହେନ୍ତା, ନ୍ୟୁଡ୍ କଲର୍ କହେସନ୍ ହେନ୍ତା ଲାଗ୍ସି। ତ ହଁ, ଇଟା ଫେର୍ ରିମୁଭ୍ କନି, କେନ୍ଟା ମୋର୍ ଓଟ୍ରେ ଭଲ୍ ଦିଶଛେ ଆର୍ ମୋର୍ ଉପରେ କେନ୍ଟା ସୁଟ୍ କରିଛେ, ଜରୁର୍ ସେ କହେବେ। ଆରୁ ଚାଲନ୍ ଫେର୍ ଟ୍ରାଏ କରସି। ଇ ଯେନ୍ ଡାର୍କ କଲର୍ ନାଇଁ କେଁ, ପୁରା ମାନେ କହନି ନା, ମତେ ତ ବିଲକୁଲ୍ ଭଲ୍ ନାଇଁ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ଡାର୍କ କଲର୍ କିନି ପୁରା, ସେ ଚୁଡ଼େଲ୍ ମାନକର୍ ବାଗି ଦିଶସି, ମତେ ବିଲକୁଲ ଭଲ୍ ନାଇଁ ଲାଗେ। ଆର୍ ଯେନ୍ ଲଗେଇଥିଲେ ବି ମତେ ଭଲ୍ ନାଇଁ ଲାଗେ, ଖାସ୍ କରି ମତେ କାଁ କାଜି ଭଲ୍ ନାଇଁ ଲାଗେ ଯେ ମୁଇଁ ନାଇଁ ଜାନେ। ହଁ, ରେଡ୍ କଲର୍ ଠିକ୍ ଅଛେ, ବାକି ଡାର୍କ ରେଡ୍ ବିଲକୁଲ ମତେ ଭଲ୍ ନାଇଁ ଲାଗେ। ତାପରେ ଇଟା କିନି ପୁରା ସେ ଚକୋଲେଟ୍ ବାଗି, ଇଟା ଆପଣମାନେ ଓଠକେ ଦେଖିକି ଜାନି ପାରୁଥିବେ, ପୁରା ମାନେ ସ୍କିନ୍ ବାଗି କଲର୍ ଏ। ତ ଲଗେଇଛ ନାଇଁ ଲଗେଇଛ ଜନା ବି ନାଇଁ ପଡ଼େନି। ତ ଆପଣମାନଙ୍କୁ କେନ୍ଟା ଭଲ୍ ଲାଗଲା ଜରୁର ସେ କହେବେ। ଇ ଭିତରୁ ସବସେ ବେଷ୍ଟ କେନ୍ଟା ଲାଗଲା? ଇଟା ତ ଠିକ୍ ଅଛି, ବାକି ଇଟା ବହୁତ ବହୁତ ଡାର୍କ, ପୁରା ମାନେ କାଲକା ବାଗି ଦିଶମି। ଆରୁ ଇଟା ତ ପୁରା ମାନେ ମୋର୍ ଓଠ୍ ସାଙ୍ଗେ, ମୋର୍ ସ୍କିନ୍ ସାଙ୍ଗେ ପୁରା ମ୍ୟାଚ୍ ହେଇଯାଇଛେ ନି। ଆପଣମାନଙ୍କୁ କେନ୍ଟା ଭଲ୍ ଲାଗଲା, କେନ୍ଟା ଭଲ୍ ନାଇଁ ଲାଗଲା, କେନ୍ ଲିପଷ୍ଟିକ୍ ମୋର୍ ଉପରେ ସୁଟ୍ ନାଇଁ କଲା, କହେବେ ଜରୁର ସେ। 1, 2, 3, 4 କରିକିନା। ଜାନବାର୍ ଅଛି କି ନି ମତେ ହେଥିର୍ ଲାଗି। ଲିପଷ୍ଟିକ୍ ନାଇଁ ଲଗାଲା ବାଗି ଦିଶୁଛେ ମୋର୍ ଓଠ୍। ଭଲ୍ ନାଇଁ ଦିଶବାର୍ ମୁଇଁ। ଭଲ୍ ନାଇଁ। ଆପଣ ଫେର୍ ବାଲା ନି ଗହନା କରମି ତତେ। ଭାତ ଖୁଆ ସବୁ। କରଲା ଆଲୁ ଭଜା ଆର୍ ଭାତ, ପଖାଲ। କାଣା ବୋଲଛ? କରଲା ଆଲୁ ଭଜା। ଓକେ। ଆଜ୍ କିନି ମୋର୍ ବର୍ଥଡେ ଦିନ କିନି ମତେ କାଏଁଟା ଦେଇକରି ଗିଫ୍ଟ ତ ଛାଡ଼, ମତେ ୱିଶ୍ ବି ନାଇଁ କରନ୍ ବୁଆ। ବାଦଲ କେତେ ବତରେ ଘୁଡ଼ଘୁଡ଼ୁଛେ, ପାଏନ୍ ମାରବା ନା ଲାଗୁଛେ। ପୁ, ପୁ, ପୁ। ଏଟା କାଣା କହ? କୁଲି। କୁଲି। କାଁ କରସନ୍? ଇଟା ପଇସା ଭରସନ୍। ଦେଖ କେତେ କ୍ୟୁଟ୍ ଟା ଦେଖ। ମୁଡ୍ ବାଟା ଆମେ ରଖମୁ ଆର୍ ସବୁଦିନ ଶୁଇଲା ବେଲକେ 2-2 ଟଙ୍କା କଲାମୁ। ସବୁ ଲୋକ୍ 2-2 ଟଙ୍କା କଲାମୁ। ହଁ। ମୁଡ୍ ବାଟେ ରଖମୁ ଆରୁ ଇଟାକେ। ଚିଲର ପଇସା କଲାମୁ, 2-2 ଟଙ୍କା, ଟଙ୍କା ଗୁଟେ 4 ଟଙ୍କା, 5 ଟଙ୍କା ନି କଲାମୁ। ଲକ୍ଷ୍ମୀ ପୂଜା ତେ ଯେତେ ପଇସା ହେବା ନି କେଁ, ଗଲା ଥର ପଇସା ବାକି ତୋର ବାପାକେ ଦେଇଦେବୁ, ଇଥିର ପଇସା ଧର। ନେଇ ଦିଅ ମୁଇଁ। ଗଲା ଥର କେନ୍ତା ଖେଇଦେଲେନୁ? ଖେମୁ ନା ହେଟା। ଇଆଡ଼େ ସେ ପଇସା ଧର ରଖିଦେବୁ ଆର୍ କୁରାଲ ପୂଜା ଦେଖି ଯିବୁ କି ନି? ଲିମପଡ଼ା। ଇଆଡ଼େ ସାଇଡ୍ ଦେଇଥିବେ ନା? ସିଆଡ଼େ ତୋର ଦଦା ଖେଇଦେବା ଯେ। ହେ କୁଣିର ପଇସାକେ। ତୋର ଦଦା, ତୋର ମଧୁଆ ଦଦା। ଛାଡ଼ି କରି ଯିବୁ ତୋର ବାପା ଖେଇଦେବେ, ନି କରି ଯିବୁ ତୋର ଦଦା ଖେଇଦେବେ। ତୋତେ ନାଇଁ ଡାକବାର୍? ତୋର ନାଇଁ କି? ଏ ମା, ଖେଚେ ମା, ଖେଚେ ମା, ଖେଚେ। କେତେ ଇଥର ଘିନି ଖାଇବୁ କି ନାଇଁ ଖାଉ ନା? ନାଇଁ ଖାଏ ନା। ହେତି ଗଲା ବର୍ଷ ପଇସା? ହଁ। ସତ ତ? ପଇସା ଦେବୁ, ଇଥି ଗଲାନି। ହଁ। ଟଙ୍କା, ଟଙ୍କା, ଟଙ୍କି, 2 ଟଙ୍କି, 5 ଟଙ୍କି ନି ଦେବୁ। ଆର୍ ଚିଲର ପଇସା ଦେଲେ କେନ୍ତା ହେବା? ଭଲ୍। ଇଥର ସେ ପୁରୀ ଯିବାର ପଇସା ତ କେଇଁ ଗଲା ଯିବୁ ଆ? ଆମ ବାପା ତ ଖେଲା। ସରକାର ତ ନି ଦେବାର ନାଇଁ। ହଁ। ସରକାର ନରେନ୍ଦ୍ର ମୋଦିକେ ବିହା ହେଇଛେ କେ ମୁଇଁ କି ତମକେ ବିହା ହେଇଛେ? ପୁରୀ ତମେ ଯେତେ ଚାହିଁଲେ ଥୋଡ଼ି ଯିବା, ଭଗବାନ ନି ଚାହିଁଲେ ହୋ। ତମେ ତ ନି ଚାହବାର୍ ନା, ଭଗବାନ ଚାହବା କାଏଁ? ଚାଲ, ମୁଇଁ ଚାହୁଁଛେ ନେବି ହେଲା। ଦିଅ ପଇସା ଦିଅ। ହଇ, ଇଛନ୍ ପଇସା ଦେଲେ ମୁଇଁ କାଲକେ ଟିକେଟ କରିଦେବୁ ଆମେ। ଦେଖ ବାପା, ଗୁଟେ ଅଛି। ଯା ନା ଯା, ରଖିଦେବୁ ଯା। ସବୁ ପଇସା ଦେମି, ଚିଲର ଚିଲରଟା ଗଲାମି। ହଁ ତ ଯା ରଖିଦେବୁ ନା। ନାଇଁ। ମୁଇଁ ବି ଖାଇ ଯାଏସି। ମୁଇଁ କାଁ ଶାଗ ଗୁଟେ ରଖିଛେଁ। ଅଣ୍ଡା, ଅଣ୍ଡା। अंडे मैं भी खाऊं। ସ୍କୁଲ ଖାଇଗନି ଆସିକି। ଦୁଲେ କୁଆ ତ ଖେଲୁ। ତୋର ସାନମା ଘରତି ଖେଲୁ ଯିଛନ୍ ମାସ୍ ଶାଗ ସାଙ୍ଗେ। ଏତ୍କି। ଦେଖ। ଏତ୍କି। କେ ଦେଖ। ଏତ୍କି। ଇବା ମାସ୍ ଶାଗ ସାଙ୍ଗେ ଖେଲୁ ପରେ ତୁଇ। ହଁ। ଇଛନ୍ ତୋର ବାପା ଜିଲେବି ଦଉଥିଲା କେ ନି ଖାଏ, ମୁଇଁ ଭାତ ଖେଇଛେଁ ବେଲୁ। ଏତ୍କି ଖେଲି ନା। ହେ, ଶଙ୍ଖକେ ପଚରେ ଯିମି। ତେମେ ତ ହଲିଆ ହେବା। ଛୁଆ ଖେଲାବା ବୋଲ। ନି ରହଟେ ଥିଲା ବାକି। ଏନୁ କାକାରା ଗୋଟେ ଗୋଟେ ଦେଖିବା ଗୋଟେ। ତୋର ସାନମାକେ। ଏ ତାର ସାନମାର ଚମଚି ଏ। ହେ ତୁ। ରଶ୍ମିତାର ବିହା ହେଲେ ତ ତୁଇ ହେବୁ ନା ତାର ଚମଚି। ଆମର ନୁହେଁ ମୋର। ଆମର୍ ନନି ଆର୍ ମୁଇଁ ସାଙ୍ଗ୍ ହେ, ଇ ତାର୍ ସାନମାର୍ ସାଙ୍ଗ୍। ନେ, ତୁଇ ତୋର୍ ସାନମାର୍ ସାଙ୍ଗ? ନାଇଁ ସେ। କାର୍ ସାଙ୍ଗ ସେ ତୁଇ? ହଁ, ତୁଇ ନାଇଁ କହ ନା ବୁଆ, ମୁଇଁ ଜାନିଛେଁ ନା। ହେ ବୋଲି ଗୁଟେ, ତୁଇ ତୋର୍ ସାନମାର୍ ସାଙ୍ଗ। ମୁଇଁ ତ ହେଲା, ଆମର୍ ନନୀକେ 9 ବରଷ ହଉଥିଲା ଆର୍ ମୁଇଁ ଆସ୍ଲି। ଆମ ଦିଦି ସାଙ୍ଗ। ଆର୍ ଅଂଶିକାକେ 9 ମାସ ହଉଥିଲା, ତାର୍ ସାନମା ଆସ୍ଲା ନେ। ମୁଇଁ ବଡ଼ ହେଇଥିଲି ଆଘି ନା ଗୋ। ଆଲ୍ଲା ତା, ବଡ଼ ହେଇଥି ତ ତୁଇ।